ନୂଆ ବର୍ଷ ଦିନେ ମୋର୍ ଭେନେ ଏନ୍ତା ଦୁର୍ଘଟଣା ନାଚବା ବୋଲିକରି କେବେ ଭାବି ନାଇଁ ଥାଇ। ହେଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ସକାଲ ବେଲେ ଉଠସି, ଗାଧା ଫାଧା କରସି, ଆଉ ଆମକେ ଟିକେ ମାଂସ ଭାତ ଶାଗ ରାନ୍ଧବାକେ ଲେଟ୍ ହେସି ବୋଲସି, ଆଉ ମୁଇଁ ହୋଟେଲକେ ଯାଏସି ଆଉ ପୁରୀ ତିନି ପ୍ଲେଟ୍ ପାର୍ସଲ କରି ମାଗାସି। ଦେନ୍ ସିଆଡ଼େ ମତେ ଚିକେନ୍ ବି ଆନବାର୍ ଥିସି, ଆଉ 1.5 କିଲୋ ବେଲେ ମୁଇଁ ଘିନି ଘୁନା କରି ଘରକେ ପଲେଇ ଆସ୍ସି। ଯେନ୍ତା ଘରକେ ପଲେଇ ଆସ୍ସି, ଆମର୍ ଏଙ୍ଗେ ଗୁଟେ ପ୍ଲେଟ୍ ପୁରୀ ଦେ ବୋଲସି, ଆଉ ମୋକେ ଟିକେ ଭୋକ୍ ଲାଗୁଥିସି ନା ବେଲେ ଖାଇ ପକାସି। ଦେନ୍ ମୋର୍ ଭାଞ୍ଜି ମାନକେ ବାହାରେ ରଙ୍ଗୋଲି ଗୁଟେ ବନେଇ ଦିଅ ବୋଲିକରି କହିଥିଲି ବେଲେ ସେଟା କେତେ ଦୂର୍ ଗଲା ବୋଲିକରି ଦେଖି ଯାଏସି ଯେ ସେଟା ଅଧା ଅଧୁରା ହେଇଥିଲା। ଦେନ୍ ଫାଇନାଲି ଦେଖି ପାରୁଥିବ ଗାଇସ୍, କେନ୍ତା ହେଇଛେ ବାହାର ରଙ୍ଗୋଲି ଯେ। ଦେନ୍ ଆମର୍ ରିଙ୍କି ଇଟା ମାଂସ ସିଝିଛେ କେଁ ଦେଖ ବୋଲି କହେସନ୍ ଯେ ମୁଇଁ ଇଟା ଗୁଟେ ଗିନା ଦେସନ୍ ବୋଲିକରି ଖା, ଟେଷ୍ଟ କର ବୋଲି ଦେସନ୍, ଯେଟା ମୁଇଁ ଖାଇ ପକାସି। ଦେନ୍ ଭାତ୍ ଶାଗ୍ ରେଡି ସାରଲା ପରେ ଆମର୍ ରିଙ୍କି ଭାତ୍ ଖୁଆ ବୋଲସି ଯେ ମୋକେ ଭାତ୍ ଦେସି ଯେ ମୁଇଁ ଖାଇ ପକାସି। ଦେନ୍ ଭାତ୍ ଭୁତି ଖାଇ ସାରଲା ପରେ ରାନ୍ଧି ଦେଇ ଘର୍ ବାଟେ ଟିକେ ବୁଲି ଯାଏସି ବେଲେ ପହେଲା ତ ମୋର୍ ଭାଞ୍ଜି ସେନେ ଫଟୋ ଫୁଟା କାଢ଼ି ହେଇକିନା ପଛେ ଦେଖି ଯାଏସି ଆରାମ ଭାଟୋ ପୁରା ଧୁରକୁଟା ନାଚି ପକଉଛେ ନା। ନୂଆ ବର୍ଷ ଗୁଟେ ଆସିଥିବା ଆଉ ଏନ୍ତା ନାଇଁ ନାଚଲେ ହେବା କା ବୋଲିକିନି ଏଟା ଆମର୍ ଭାଟୋ ନାଚି ପକଉଛେ। ମୋର୍ ଭିଡିଓ ଭଲ୍ ଲାଗୁଛେ ଗାଇସ୍, ୟୁଟ୍ୟୁବରେ ଦେଖୁଛ ସବସ୍କ୍ରାଇବ୍ ଗୁଟେ କରିଦେବ, ଆଉ ଇନଷ୍ଟାଗ୍ରାମ ଆଉ ଫେସବୁକରେ ଦେଖୁଛ ବୋଲେ ଗୁଟେ ଫଲୋ ଗୁଟେ କରି ପକାବେ। ଧନ୍ୟବାଦ।